ଇ ଉପରକେ ଯିମୁ, ଦେଖି ପାରୁଥିବ ସେ ଉପରେ। ସେନୁ ପୁରା ଏଇଟା ମସ୍ତ, ପୁରା ବଢ଼ିଆ ଭିଉ ଆସବା। ଚାଲ ଗାଇସ୍, ବର୍ତ୍ତମାନ ସେ ଜାଗାକେ ବି ପହଞ୍ଚି ଗନୁ। ଏ ବାବୁ, ଉଠ ରେ, ସକାଲ ପାଇଲା ନା, ନାଇଁ ଉଠବା, ପୁରା ଟପକି ଗଲା ନା, ପୁରା ଖତମ। ତ ଗାଇସ୍, ବର୍ତ୍ତମାନ ଟାଇମଟା 1 ବାଜିଛେ, ଆଉ ଦେଖି ପାରୁଥିବ ସବୁ ବ୍ଲଗର ମାନେ ଅଛନ୍, ଆଉ ସେଟା ଆମର କ୍ୟାମ୍ପ ଦେଖି ପାରୁଥିବ। ଏବେ ରେଡି ନାଇଁ ହେବାର ତାଲି, ଖାଲି ଉପରେ ଉପରେ ପାଲକେ ଢାବି ଦେଇଛୁଁ। ଏଟା ମୁଇଁ ଅଛେ, ଆଉ ତଲେ ଦେଖି ପାରୁଥିବ କେନ୍ତା ଭିଉ। ତ ଗାଧବାର୍ ଲାଗି ବାହାରି ଯାଇଛୁଁ, ଆରୁ ଏବେ ମୁଇଁ ବସ୍ତ୍ର ହରଣ କରମି। ବସ୍ତ୍ର ହରଣ କରି ସାରିଲି, ଦେଖୁଛ ତୁ। আমাকে ক্ষমা কর। ଆର୍ ସେଟା ଆମର ଡଗେଶ ଭାଇ ମାନେ, ଆଉ ହେଦି ଗୁଡ଼ା ଭିତରୁ ବାହାରିଲେ ଆମର ହିରୋ। ସେଇଟା ଡ୍ୟାମ୍ ଅଛେ, ଟିକେ ଜଣା ନାଇଁ ପଡ଼ବାର୍। ଆରୁ ଇଟା ଆମର କ୍ୟାମ୍ପ ଅଛେ, ଦେଖି ପାରୁଥିବ, ଯେନ୍ଟା କି ବନା ଯାଇଛେ। ହେ, ଲାଲ ଶାଢ଼ୀ ଗୁଟେ ଦେଖନି। ଲାଲ ଶାଢ଼ୀ ଗୁଟେ ଦେଖଲ? ଭଲ ଲାଗଲା। ରାତି ଗୁଡ଼ା ଭୁସଲି ହେଲା ଯେ ଇଟା ସଲକା ଯାଉଛେ ଗାଇସ୍। ତ ଗାଇସ୍, ବର୍ତ୍ତମାନ ଆମର ଆସିଗଲେ, ଦେଖି ପାରୁଥିବ। ଯେ ଶୁନ, ବକ୍ସ ଫକ୍ସ ଧରିଛ କାଁ? ଆରୁ ଲାଇକ୍, କମେଣ୍ଟ କରବା ନାଇଁ ଭୁଲବ। ଇଏ, ମୁଇଁ ଧରବି କେଁ? ଫଲୋ ଗୋଟେ ଦେଇଛୁ। ହଁ, ହଁ, ମୁଇଁ ବକ୍ସ ଧରବି କେଁ? ଫଲୋ କର। ବକ୍ସ ଧରବି କେଁ? ଆର୍ ଗୁଟେ ଧରବି କେଁ? ଧରି, ଧରି। ଇଏ, ବୋଲ ତୁ। ଗାଇସ୍, ବର୍ତ୍ତମାନ ଏବେ ନର୍ଲାରେ ଅଛୁ ଆମେ। ମୁଇଁ ତ ଟାକି ଉପରେ ବସିଛି, ଦେଖିପାର। ନର୍ଲାରେ କେତେ ଟାଇମ୍ ତକ୍ ରହିଲା ପରେ ଏବେ ବର୍ତ୍ତମାନ ବାହାରି ପଡୁଛୁ ଆମେ। ଡାଇରେକ୍ଟ ଡ୍ୟାମ୍ କେ। ଡାଇରେକ୍ଟ ଡ୍ୟାମ୍ କେ। ନିମଗୁଡ଼ା ଡ୍ୟାମ୍। ଆଉ ସେନର୍ ଭିଉ ଏନ୍ତା ଅଛି ଯେ କହିଦିଅ କେନ୍ତା ଅଛି। ଏକ ନମ୍ବର ଅଛେ ଗାଇସ୍ ପୁରା। ଦେଖିଦେଲ ବୋଇଲେ ପୁରା ଦଲବଲେଇ ଯିବ। ଦଲବଲେଇ ଯିବ। ଛତିଗୁଡ଼ା ଟିକେ ଅଟକି ତାହେଲେ ସାମାନ ପତ୍ର କଣ କିଣବାର ଅଛି। ତ ବର୍ତ୍ତମାନ ଏଇଟା ଆମେ ଦୁଇଟା ଆଗେ ଆଗେ ଅଛୁ, ଆଉ ବାକି ଦେଖିପାରୁଥିବ ସିଆଡ଼େ ଆଉଛନ୍। ତ ଗାଇସ୍, ସିଧା ଆମେ ଯାଉଛୁ ଢୁସଗୁଡ଼ା ଡ୍ୟାମ୍ କେ। ଏଟା ଭୋଜି କରବା ଲାଗି ଯାଉଛୁ ସବୁ ନାଇଟ୍ କ୍ୟାମ୍ପିଂ, ଯେନ୍ଟା କି ତମେ ଆଗରୁ ଆମର ଭିଡ଼ିଓ ଦେଖି ବି ସାରିଥିବ ନା। ଏଟା ଆମେ ନର୍ଲାର ଗେଟ୍ କେ ଡେଗି ସାରନୁ ନା, ଆରୁ ଯେନ୍ତା ଅସୁବିଧା ପଡୁଛି ଆର୍ କାଣା କହିବି, କେହି ନାଇଁ ପାରସନ୍। ଛତିଗୁଡ଼ାରେ ଟିକେ ଅଟକି ମୁଁ ସାମାନ ପତ୍ର କାଣା ଟିକେ କିଣବାର ଅଛି। ବାକି ଅଛି ତ ସେଟା କିଣବୁ ତାହେଲେ। କିଣମୁ, ତାପରେ ଡାଇରେକ୍ଟ ଡ୍ୟାମ୍ କେ ଯିମା। ଇ ବ୍ଲଗ୍ ନେ ଏନ୍ତା ଏନ୍ଜୟ ଭିଡ଼ିଓ ଦେଖବ, ମୁଡ୍ ଖରାପ। ଖାଲି ତମେ ଲାଷ୍ଟ ତକ୍ ଦେଖବ, ଲାଷ୍ଟ ତକ୍। ଚାଲ ଡାଇରେକ୍ଟ ଛତିଗୁଡ଼ା କେ ଯିମା। ତ ଗାଇସ୍, ବର୍ତ୍ତମାନ ସେ ଲୋକେସନ୍ କେ ଆମେ ପହଞ୍ଚି ଗଲୁ। ଆମର ଦେଖିପାରୁଥିବ ବ୍ଲଗର ଭାଇ ମାନେ ସବୁ ପହଞ୍ଚି ଗଲେ। ମୋର୍ ପାର୍ଟନର କେ ଫୁଲ୍ ପ୍ୟାର ଦିଅ, ପୁରା ଲାଇକ୍, କମେଣ୍ଟ, ସେୟାର, ତାର ସାଙ୍ଗେ ସାଙ୍ଗେ ସବସ୍କ୍ରାଇବ, ପୁରା ଘେରଲି ଯିବ ପୁରା। ଘେରଲି ଯିବା ନା ପୁରା। ନା, ପ୍ୟାର କର ଯେ ପୁରା ଦିଲ ବି ଇଟା ହେଇଯିବା। ଇଟା ହେଇଯିବା। ଏନ୍ତା ତୁଡ଼େ ଫଲୋ ବଟନ୍ କେ ଦବ ନାଇଁ କେଁ? ହଁ। ପୁରା ସ୍କ୍ରିନ୍ ଫାଟି ଯିବା ଏନ୍ତା ତୁଡ଼େ। ବାह। ଆଉ ଇଟା ହଉଛେ ଆମର ଲୋକେସନ୍, ଦେଖିପାରୁଥିବ, ଯେନ୍ଟା କି ଢୁସଗୁଡ଼ା ଡ୍ୟାମ୍, ରେଡ୍ ଡ୍ୟାମ୍ କହେସନ୍। ଆରୁ ବର୍ତ୍ତମାନ ଆମେ ଇ ଉପରକେ ଯିମୁ, ଦେଖିପାରୁଥିବ ସେ ଉପରେ। ସେନୁ ପୁରା ଇଟା ମସ୍ତ, ପୁରା ବଢ଼ିଆ ଭିଉ ଆସବା। ଆସିକରି କେନ୍ତା ଲାଗୁଛି? ଏକ ନମ୍ବର, ଦିଲ ଗାର୍ଡେନ ଗାର୍ଡେନ ହୋ ଗୟା। ଦେଖିପାରୁଥିବ ପାହାଡ଼ କି ହେଲା, କିନ୍ତୁ ଲୋକେସନ୍ ଏତେ ନାଇଁ ଜାଣିଥିବ, ହେଲେ ଆଜି ଆମେ ରିଭିଲ୍ କରମୁ। ଏଟା ହଉଛେ ଢୁସଗୁଡ଼ା ଡ୍ୟାମ୍, ଆମର ପୁରୁଣା ଭିଲେଜ। ହଁ। ପୁରୁଣା ଭିଲେଜ। ଏବେ ସେ ଉପର ଜାଗାରେ ପୁରା ବଢ଼ିଆ ବଢ଼ିଆ ଭିଉ ଅଛେ, ତମକେ ଦେଖାବି। ସେଟା ତ ଅଧିକାଂଶ ଲୋକ ଜାଣି ନାଇଁ ଥିବେ, ଯେନ୍ ଉପରେ ଦେଖିପାରୁଥିବ ସେ ପାହାଡ଼ ଉପରେ, ସେନୁ ପୁରା ଭିଉଟା ପୁରା ବଢ଼ିଆ ଦିଶି। ଅଧିକାଂଶ ଲୋକ ଜାଣି ନାଇଁ ଥିବେ, ହେଲେ ଆମେ ଆଇସିନୁ, ଜାଗା ଦେଖି ଆଇସିନୁ, ଇନେ କାକା ଆଇସିନୁ, ଆରୁ ତମକେ ଦେଖାମୁ ହେଲା। ଆଉ ଭଲ୍ ଲାଗଲା ବୋଲେ ତମେ ବି ଆସିପାରବ। ଆଉ ଚାଲ, ମୁଇଁ ଉପରକେ ଚଢ଼ି କରି ଦେଖଉଛେଁ। ଚାଲ ଉପରକେ ଯିମା। ମତେ ବେଗ୍ ଧରେଇ ଦଉଛ କେଁ? ବଢ଼ିଆ। ଆର୍ ଦେଖିପାରୁଥିବ ଚଉକି ଚଉକି ପଡ଼ଲେ ସବୁ। ଆଉ ସେ ଉପରକେ ଏଖା ଚଢ଼ି କରି ଆମେ ସେନେକେ ଯାଇକରି ମୁଇଁ ତମକେ ଭିଉ ଦେଖଉଛେଁ। ପୁରା ବଢ଼ିଆ ଭିଉ ଆସବା। ଦେଖିପାରୁଥିବ ଏଡ଼େ ବଡ଼ ବସ୍ତା ଗୁଟକେ ଦେଇ ଦେଇଛନ୍, ଫିର୍ କେନ୍ତା ରଖମୁ କହିଦିଅ ଟିକେ। ହଁ? ମୁଇଁ ନ ମଗା କରମୁ ଆଏ। ଏଟା ତ ଜାନୁଛୁ, ଧର, ସେଟା ଧର। ଧର, କାଟା ଫୋନ୍ ଧରିଛ। ଚଲୋ। ଦେଖିପାରୁଥିବ, ଭେଣ୍ଟି ବି ଗୁଟେ ଧରିଲି ଆସିଛନ୍। ଆଜ୍ଞା, ଭେଣ୍ଟି ଧରିଛୁ, ଭେଣ୍ଟି। ଏ ମାଗୁ, ଧରଲୁଛେ ହୋ। କିଛି ଇ ପ୍ରକାର ଅଛେ ଏବେ ବର୍ତ୍ତମାନ, ଦେଖିପାରୁଥିବ। ଆଉ ଏଟା ବେଶୀ ଦୂର ନାଇଁ ନା, ଆଉ ଖଣ୍ଡେ ଚକଲେ ହେବା, ରାସ୍ତା ପୁରା ବଢ଼ିଆ ଅଛେ। ପଟା ଦେଲ ବୋଲେ ଗାଡ଼ି ଚକବା ଇନେ। ନାଇଁ ହୋ। ନି ଆସ ବୋ। ଦୁଇ ଲୋକ କେତେ ନେମୁ? ବଲାତ୍କାର ବି ଯାଇଛେ ଇଆଡ଼େ। ପତର ଗଛ ମାନେ ସବୁ ଛିକି ଛୁକା ଦେଇଛନ୍। ଚାଲ ଗାଇସ୍, ବର୍ତ୍ତମାନ ସେ ଜାଗାକେ ବି ପହଞ୍ଚି ଗନୁ। ଏବେ ତମକେ ଭିଉ ଦେଖଉଛେଁ, ହେଲା, ଭିଉ ଚେକ୍ କରବ ଗାଇସ୍। ଏନ୍ତା ଅଛେ ନାଇଁ କେଁ? ପୁରା। ଆଉ ଦେଖ ଗାଇସ୍, ଭିଉ ଦେଖ। ତମେ ମାନେ ମଶାନ ପଦା ବୋଲିଥିଲ, କମେଣ୍ଟ କରିଥିଲ, ହେଲେ ଆମେ ଏନେ ଆଇଛୁ। ଆଉ କେନ୍ତା ଲାଗୁଛେ ଭିଉ କେ ଆସିକରି? ଭିଉ ପୁରା ମସ୍ତ ଲାଗୁଛେ ପୁରା। ଆଉ ସବୁ ବ୍ଲଗର ସାଙ୍ଗେ ଆଇଛନ୍ ଯେ ବହୁତ ଖୁଶ ଲାଗୁଛେ। ଲେକିନ୍ ଯେନ୍ ମାଲଟା ଆନିଥିନୁ ଗୋଟେ ପୁରା ଟପକି ଗଲା ନା, ଦେଖେଇ ଦିଅ ଟିକେ ଯାଇକରି। ଏବେ ଟପକି ଗଲା କେଁ? ହେଁ? ଖତମ ଗାଡ଼ା। ଖତମ। ଏ ବାବୁ, ଉଠ ରେ, ସକାଲ ପାଇଲା ନା, ନାଇଁ ଉଠବା, ପୁରା ଟପକି ଗଲା ନା, ପୁରା ଖତମ। ତ ବର୍ତ୍ତମାନ ଏବେ ଆମେ ଏତେ ଆସିକରି ସବୁ କାମ ଫାମ ପୁରା ସବୁ କରି କୁରା ଦେମୁ। ଆଉ ସବୁ କାଟାକୁଟି କରି କରି ରାନ୍ଧା ରୁନ୍ଧି କରିଦେମୁ। ଆଉ ଏଠି ଦେଖିପାରୁଥିବ ଦୁଇଟା ବକ୍ସ, ଦୁଇଟା ବକ୍ସ ଆନା ଯାଇଛେ ବଜାବାର ଲାଗି। ଗୋଟେ ଚାଷ୍ ସରଲା ପରେ ଆର୍ ଗୁଟେ ହେଲା। ତ ଗାଇସ୍, ବର୍ତ୍ତମାନ ଆମେ ଏଇଟା ବସିଛୁଁ ଆର୍ ସେମାନେ ଦେଖିପାରୁଥିବ ପାଏନ୍ ଆନି ଯାଇଛନ୍ ହେଲା। ଆଉ କେନ୍ତା ରାନ୍ଧୁଛନ୍ ହେତେ ତଲୁ। तो अटक अटक के जा रहा है अंदर। ମାନେ ଟିଫିନ୍ ଟୁଫାନ୍ କରବାର୍ ଲାଗି ରେଡି ହେଇଯାଇଛୁ ଏଇଟା। ସବୁ ବସା ବସି ଖାଇବା ଲାଗି ରେଡି ହେଇଛୁ ଏଇଟା, ଦେଖୁଛ ବୋଧେ। ଦେଖୁଛନ୍ ନା ଯେ? ସବୁ ଚାଲିଛେ ନା। ତ ଗାଇସ୍, ବର୍ତ୍ତମାନ ଆମେ ପାଏନ୍ ଆନି ଯିବାକେ ଯାଉଛୁଁ। ପାଏନ୍ ତ ନି ଆନି ଆସଲା ବେଲେ, ସେଥିର୍ଲାଗି ଆମେ ଦୁଇ ଲୋକ୍ ବାହାରି ଯାଉଛୁଁ ପାଏନ୍ ଆନି ଯିବାକେ। ଆଉ ଇନର୍ ଦେଖିପାରୁଥିବ କେନ୍ତା ତଲକେ ଉତରିବାକେ ପଡୁଛେ। ଏଇଟା ମୁଇଁ ଅଛେ, ଆଉ ତଲେ ଦେଖିପାରୁଥିବ କେନ୍ତା ଭିଉ। ତ ଏଇଟା ବର୍ତ୍ତମାନ ମୁଇଁ ଗଦା ଗୋଟେ ଧରିକରି ବାହାରିଛେ। ଚଲୋ। ତ ଗାଇସ୍, ଆମେ ଦୁଇ ଲୋକ୍ ପାଏନ୍ ଆନି ଯାଉଛୁ, ଆର୍ ଦୁଇ ଲୋକ୍ ଯାଇଛନ୍ ମାଂସ କାଟି, ଆଉ ଦୁଇ ଲୋକ୍ ଯାଇଛନ୍ କାଠ ଆନି। ତ ସବକର୍ ଗୁଟେ ଗୁଟେ ଡ୍ୟୁଟି ପଡ଼ିଛେ, ସେଥିର୍ ଲାଗି ଏବେ ଆମେ ବର୍ତ୍ତମାନ ପାଏନ୍ ଆନି ଯାଉଛୁ। ଆଉ ଚଲୋ, ଯିମା। ତ ଗାଇସ୍, ଗାଁ ଯାଇଥିନୁ ଆମେ ପାଏନ୍ ଆନବାର୍ ଲାଗି, ଦେଖିପାରୁଥିବ ପାଏନ୍ ନଉଛୁ। ଆଉ ଆକ୍ଚୁଆଲି ଆମେ ଫାଷ୍ଟ ତ ନଲକୁଆକେ ଯାଇଥିନୁ ହେ, ଆଉ ସେମାନେ କହିଲେ କି ନାଇଁ, ଇନର୍ ପାଣି ନାଇଁ ନିଅ, ଟିକେ ଭଲ୍ ନାଇଁ ଆସେ, ସେଣ୍ଟ ଫେଣ୍ଟ ଟିକେ ଆଇସି ବୋଇଲେ। ଆର୍ ସେମାନେ ସେ କାଣା ଟାକି କାଣା କହୁଛନ୍ ହେଟାକେ? ପାନି ପମ୍ପ। ହେଁ? ପାନି ପମ୍ପ। ହଁ, ସେନେକେ ଯାଇଥିନୁ ହେ। ଆରୁ ସେମାନେ ବଢ଼ିଆ କଥାବାର୍ତ୍ତା ହେଲେ, ଆଉ ଏନ୍ତା କରିନିଅ, ତାପରେ ପାଏନ୍ ଉପରେ ଚୁଟ ନାଇଁ ଝଲକେ, ମାନେ ଭଲ୍ ଲାଗଲା କଥାବାର୍ତ୍ତା ବୋଇଲେ ବଢ଼ିଆ କରିଲେ। ତ ଗାଇସ୍, ବର୍ତ୍ତମାନ ଟାଇମଟା 1 ବାଜିଛେ, ଆଉ ଦେଖିପାରୁଥିବ ସବୁ ବ୍ଲଗର ମାନେ ଅଛନ୍, ଆଉ ସେଟା ଆମର କ୍ୟାମ୍ପ ଦେଖିପାରୁଥିବ। ଏବେ ରେଡି ନାଇଁ ହେବାର୍ ତାଲି, ଖାଲି ଉପରେ ଉପରେ ପାଲ୍କେ ଢାବି ଦେଇଛୁଁ, ବର୍ଷା ହେଲେ ଇନେ ରହେବାର୍ ଲାଗି। ଆରୁ ଇନେ ଡୁଆଁ ଘାଟା ମାନେ ଯାଉଛେ, ଦେଖିପାରୁଥିବ। ଆରୁ କାଣା କହିମି ଆରୁ, ଯାଉଁ ଆସିକରି ଭଲ୍ ଲାଗୁଛେ ହୋ। ଆଉ ଇ ମାନେ ନାଇଁ କେଁ, ଇ ମାନେ ଖାଲି ଘାଟୁଛନ୍, ଆରୁ ଇ କୁକୁଡ଼ାକେ ଜୁଗିଛନ୍। ଦେଖ, ଇ କୁକୁଡ଼ା ମଲା କି। ଖତମ। ପଟେ ଖତମ ନା କେଁ? ପଟେ ଖତମ। ରହେବାର୍ ଅଛେ ନା ଗୁଟେ ୱାନ୍ ନାଇଟ୍। ଆମେ ତ 24 ଘଣ୍ଟା ରହିମୁ ବୋଲି ଭାବିଛୁଁ। ୱାନ୍ ନାଇଟ୍ ବି ନାଇଁ, ସେ 24 ଘଣ୍ଟା। ଯେନ୍ତା କି ଆଜି 10 ବଜେ କେତେ ବଜେ ଆଡ଼େ ପହଞ୍ଚିନୁ ଇନାକେ, ଆଉ ସେତେବେଲେ ଏଖା ଇନୁ ବାହାରିମୁ। ଆଉ ତମେ ମାନେ ମୋର୍ ଭିଡ଼ିଓ ଯେନ୍ତା ମିନି ବ୍ଲଗ୍ରେ ଦୁଇଟା ଆବାଜ ଶୁନବାକେ ପାଉଥିବ, ଯେନ୍ତା କି ଏବେ କହୁଛେଁ ଇ ଆବାଜ ଗୁଟେ, ଆଉ ଗୁଟେ ହଉଛେ "ହ୍ୟାଲୋ ଗାଇସ୍, କେନ୍ତା ଅଛ ସମସ୍ତେ, ସବକେ ମୋର୍ ନମସ୍ତେ।" ଇଟା ଗୁଟେ ଅଲଗା ଟାଇପ୍ର ଭଏସ୍ ହେଲା, ମାନେ ଇ ଭଏସ୍ କଲା ବେଲେ ଟିକେ ଟିକେ କେନ୍ କେନ୍ ୱାର୍ଡ଼ ମାନେ ବି ମିଷ୍ଟେକ୍ ହେଇଯାଏସି, ତ ସେଟାକେ ଟିକେ ମାଇଣ୍ଡ ନାଇଁ କରବ। କାଁ ହଉଛି ବୋଲେ ସେ ଆବାଜରେ ଟିକେ କହି ନାଇଁ ହୁଏ। ଇ ଲୋକ୍ ନାଇଁ କେଁ, ଖାଲି ଇଟା ଖାଲି ବନାବାର ସୁରୁ ଅଛନ୍, ଦେଖେଇ ଦିଅ। ହଁ। ମାଂସ ରାନ୍ଧବାର ସୁରୁ କେନେ ନା କଞ୍ଚା କଞ୍ଚା ହେଇଯାଇଛେ। ମୁଇଁ ତ ମିର୍ଚା ଗୁଣ୍ଡ 10 ଟଙ୍କାରେ ତିନ୍ ପ୍ୟାକେଟ୍ ପକେଇ ଦେଇଛେଁ, ହବେ ହେବେ ନାଇଁ। ବର୍ତ୍ତମାନ ଆମେ ଦେଖିପାରୁଥିବ ଖାଇବାର ଲାଗି ବସି ପଡୁଛୁ। ନାଇଁ ବସବା ତାଲି ବସମୁ ବର୍ତ୍ତମାନ। ବସ୍ତା ମାନେ ସବୁ ଅଛି। ଖାਓ ଏ, ପକଡ଼। ଏ ଭଲ୍ ଆଡ଼େ ଦିଅ, ଏଇଟା ଦିଅ। ଖରାପଟା ଏଇଟା। ଏଇଟା ଚିରି ଟିକେ ହେଇଛେ। ସବୁ ଚିରି ହେଇଛେ ଗୁରୁ, ଏଇ ଆଣିଛନ୍ ଯେ, ମୁଇଁ ଆଣିଛି କହିଛି ତ କିନି ବେଡ଼ା। ଆମର ଖୋଲି ଦଉନ ଅଛି। ଆଉ ଏଇଟା ଆମର ଲାଗିଛେ। ଏଇଟାକେ ଟିକେ ଉପରେ ଲଗେଇଦେମୁ, ଇ ଉପରେ ଲଗେଇଦେମୁ ଏଇଟାକେ। ଏବେ ଜଷ୍ଟ ଖାଲି ଅଛି। ଏଇଟାକେ ଉପରେ ଲଗେଇଦେମୁ। ଆରୁ ଆମେ ଢାବି ହେଇଛୁଁ ରେ, ଏ ବୁଆ। ଦେଖ, ଆମେ ଢାବି ହେଇଥିନୁ। ହ୍ୟାଲୋ ଗାଇସ୍, ବର୍ତ୍ତମାନ ଏବେ ଖାଇବାର୍ ଲାଗି ସବୁ ବସି ପଡୁଛୁଁ, ଦେଖି ପାରୁଥିବ। ଆଉ ଇନେ ଗୋଟେ ପଟି ଅଛେ, ଏଟାକେ ନେବାର୍ ପଡ଼ବା, ନାଇହେଲେ କେନ୍ତା ଖାଇମୁ ୟାର୍। ଗୁଟେ ପଟି ଅଛେ। ଆଉ ଏଟାକେ ପଟି ନେଇ ଯାଇଛେ ମୁଇଁ। ଏ ଏଇଟା ଟିକେ ପକ, ଏଇଟା ପକ ଟିକେ। ଟିକେ ପକେଇ ଦିଅ। ଏଇଟା ଟିକେ ପକ ଦେ ପଟି ଟିକେ। ଗାଇସ୍, ବର୍ତ୍ତମାନ ଦେଖି ପାରୁଥିବ ଖାଇବାର୍ ଲାଗି ବସି ପଡୁନୁ ଆମେ, ଆଉ ସେମାନେ ସବୁ ଖାଉଛନ୍, ଦେଖି ପାରୁଥିବ। କେନ୍ତା ଲାଗୁଛେ ସାର୍? ଟେଷ୍ଟ ଲାଗୁଛେ ତ? ଭଲ୍ ଲାଗୁଛେ ସାର୍। ଭଲ୍ ଲାଗୁଛେ? ପୁରା। ତମେ ଏଖା ରାନ୍ଧିଛ ହୋ। ପୁରା ଏକ ନମ୍ବର। ଦେଖି ପାରୁଥିବ। ଭଲ୍ ନାଇଁ ଲାଗ୍ବା। ଭଲ୍ ନାଇଁ ଲାଗ୍ବା। ହସ ହୋ ଟିକେ। ତ ଏବେ ଆମେ ଗାଇ ଯିବାର୍ ଲାଗି ବାହାରିନୁ, ଯେନ୍ଟା ଅଛେ ଆମର୍ ଡ୍ୟାମ୍, ନାଇଁ କି ହୋ? ଡ୍ୟାମ୍ କେନ୍ ଅଛେ ଏଇଟା? ହେଁ? ଡ୍ୟାମ୍ କେନ୍ ଆଡ଼େ ଅଛେ ଯେ ଆମେ ନାଇଁ ଜାନୁ, ଲେକିନ୍ ଧରି ନଉଛନ୍ ମାନେ। ହଁ, ଚଲୋ। ତ ଗାଧବାର୍ ଲାଗି ବାହାରି ଯାଇଛୁଁ, ଆରୁ ଏବେ ମୁଇଁ ବସ୍ତ୍ର ହରଣ କରମି। ବସ୍ତ୍ର ହରଣ କରି ସାରିଲି, ଦେଖୁଛ ତୁ। আমাকে ক্ষমা করে। ଆଉ ଏଇନାକେ ଗାଧବାର୍ ଲାଗି ପଲେଇ ଆସିନୁ, ଦେଖି ପାରୁଥିବ। ଆମର ଆଜ୍ଞା ଗୋଟେ ଜବ୍ ମାରବେ, ଦେଖ। ଜରା ଦିଶଲା ଆଜ୍ଞା? ପରବା ଯେ। ଏବେ ଗୋଟେ ଭିଡ଼ିଓ ଗୋଟେ, ଏବେ ଭିଡ଼ିଓ ଗୋଟେ ଲାଗେନି। ମୁଇଁ ଗୋଟେ ଭିଡ଼ିଓ ଛାଡ଼ମି ନା। ଖାନା ଯାଉଛେ। ଖାନା ଯାଉଛେ। ବୁଝିପାରୁଥିବ। ନୁନ୍ ନି ଲାଗ୍ବା। ମଜା ନାଇଁ, ସତ୍ କହ। ନି ଲାଗ୍ବା, ଖାଇ ଦେଖ ତୁମେ। ଖାଇ ଦେଖ ତ, ଖାଇ ଦେଖ। ଲାଗିଛେ ହୋ। ପୁରା ଛାନି ଛାନି ଖାଇ ଦଉନି ହେଲେ ସବୁ। ଚଲ୍, ଭଲ୍ ଅଛେ। ଖୁବ୍ ଲାଗଲା କାଏଁ? କାଏଁ? ଠିକ୍ ଅଛେ। ତ ଗାଇସ୍, ଯେନ୍ଟା ଭାବି ନାଇଁ ଥାଇ ସେ ଜିନିଷଟା ହେଇଯାଉଛେ। ଏବେ ବର୍ତ୍ତମାନ ବର୍ଷା ହଉଛେ ଆମର ଇଆଡ଼େ, ମାନେ ଷ୍ଟାର୍ଟ ହେଇଛେ ଜଷ୍ଟ। ଆରୁ ତ ଦେଖୁଁ ସେନ ରହି ହେବା କି କେନ୍ତା ଯେ, ବାକି ସେଟା ଏକା କରାଯାଇଛେ। ଦେଖୁଁ ତ କେତେ ମାତ୍ରାରେ ବର୍ଷା ହଉଛେ ଯେ ଜଣା ପଡ଼ବା ପଛେ ହଏ। ଆଉ ଦେଖୁଛେ କେନ୍ତା ବିଜି ଅଛନ୍ କଲ୍ରେ। ହଁ, ହଁ। ଆଉ ସେଟା ଆମର ଡଗେଶ ଭାଇ ମାନେ, ଆଉ ହେଦି ଗୁଡ଼ା ଭିତରୁ ବାହାରିଲେ ଆମର ହିରୋ। ଦେଖୁଛ, ଆମର ଗୋଟେ ସେପାରେଟ୍ ଗୁଡ଼ା ଏଇଟା, ଆମେ ଗୁଡ଼ା କହିସୁଁ। ପାନ୍ ଆନବାର ଦ୍ୱାରା ସବୁ ଏଥିର୍ ଲାଗି ଦେଖୁଛ, ସାମାନ ପତର ସବୁ ଭିତରକେ ନିଆଯାଉଛେ। ଆରୁ ଏଇଟା ଆମର ଡଗେଶ ଭାଇ, ଡଗେଶ ଭାଇ, ଓଇ! ଖରାପ ନାଇଁ ଭାବ ଭିଡ଼ିଓ ଦେଖିକରି, ଆଉ ଦେଖିପାରୁଥିବ ଭିତରେ ସବୁ ସାମାନ ରଖାଯାଉଛେ, ଆଉ ମନରେ ଚଖନି ଅଛେ, ଏଇ ଗଞ୍ଜ ଫୋନ୍ ଟିକେ ରଖୁଁ। ତ ଗାଇସ୍, ତମେ ମାନେ ତ ଜାନିଥିବ ଆମେ ନାଇଟ୍ କ୍ୟାମ୍ପିଂ କରବାର୍ ଲାଗି ଆଇଛୁଁ, ଆର୍ କେନ୍ ଜାଗାକେ ଆଇଛୁଁ ତମେ ସେଟା ବି ଜାନିଥିବ। ଆଉ ଦେଖିପାରୁଥିବ ସେଟା ଝୁରସୁଗୁଡ଼ା। ଦେଖ, ମୁଇଁ ଲାଇଟ୍ ମାରି ଦଉଛେଁ ରୁହ। ଏବେ ଟିକେ ଅନ୍ଧାର ହେଇଛେ, ମୁଇଁ ଲାଇଟ୍ ମାରି କରି ଦେଖଉଛେଁ ରୁହ। ଦେଖ, ଦେଖ, ସେଇଟା ଦେଖିପାରୁଥିବ। ଆରେ, ଲାଇଟ୍ ଫୋକସ୍ ନାଇଁ ପଡ଼ବାରେ। ସେଇଟା ଡ୍ୟାମ୍ ଅଛେ, ଟିକେ ଜଣା ନାଇଁ ପଡ଼ବାର୍। ଆରୁ ଇଟା ଆମର୍ କ୍ୟାମ୍ପ ଅଛେ, ଦେଖିପାରୁଥିବ, ଯେନ୍ଟାକି ବନା ଯାଇଛେ, କ୍ୟାମ୍ପ ଅଛେ। ଆଉ ଆସିକରି ଭଲ୍ ବି ଲାଗୁଛେ ଆର୍ ଡର୍ ବି ଲାଗୁଛେ। କାଁ କହୁଛି ବୋଲେ, ଆଉ ଭଲ୍ କାଁ ଲାଗୁଛେ ବୋଲେ, ଗୁଟେ ଆମେ ନୂଆ ଜିନିଷ୍କେ ଏକ୍ସପ୍ଲୋର୍ କରବାର୍ ଲାଗି ଆଇଛୁଁ, ସେ ଜିନିଷ୍ ଲାଗି। ଆରୁ ସବୁ ବ୍ଲଗର୍ ମାନେ ଆଇଛନ୍, ଆମର୍ ସାଙ୍ଗେ ମିଶିକରି କଥାବାର୍ତ୍ତା ହଉଛୁଁ, ସେ ଜିନିଷ୍ଟା ବହୁତ ବଢ଼ିଆ ଲାଗୁଛେ। ଆଉ ଦେଖିପାରୁଥିବ, ଆମେ ଇ କ୍ୟାମ୍ପ ଭିତରେ ମାନେ କିଏ କିଏ ଅଛନ୍, ମୁଇଁ ସବକେ ଦେଖଉଛେଁ। ଇଟା ତ ଗୁଟେ ବାହାରେ ଅଛନ୍, ରହ, ମୁଇଁ ସେ ଲାଇଟ୍ ଜଲାସି। ହଁ, ଏଇଟା ତ ଗୁଟେ ଦେଖ, ବ୍ଲଗ୍ ବନଉଛନ୍ ବାହାରେ, ଆଉ ଭିତରେ କିଏ କିଏ ଅଛନ୍ ଦେଖିପାରୁଥିବ। ହେ ଗାଇଜ୍, ମୁଇଁ ଆପଣଙ୍କର ପିଆରା ସେ ରିସ୍ ବ୍ଲଗର୍। ତ ଆମେ ଏଇଟା ଯେନ୍ଟା କି ନାଇଟ୍ କ୍ୟାମ୍ପିଂ କରି ଆଇଛୁ ଗାଇଜ୍, ଆରୁ ଦେଖିପାରୁଥିବ ଏଇଟା ଯେତିକି ଆମର ଟିମ୍ ମେମ୍ବର ମାନେ ଅଛନ୍। ଆଉ କହ। କୁହ ୟାର, क्या कर रहे हो? ବୋଲେ ଆସିକରି କେନ୍ତା ଲାଗଲା ଟିକେ କୁହ। ଆସିକିନା ଏକ ନମ୍ବର ଲାଗୁଛେ ପୁରାପୁରି, ଆମକେ ପୁରା ମଜା ଲାଗୁଛେ, ସବୁ ଭାଇ ମାନେ ସାଙ୍ଗେ କଥା ହେନୁ ମଜା ଲାଗଲା ପୁରାପୁରି। ଏତିକି କହବାର୍ ଥିଲା, ଆଗକେ ବଢ଼। ତମକେ ଆସିକରି କେନ୍ତା ଲାଗଲା? ଭଲ୍ ଲାଗୁଛେ ଯେ ଟିକେ ଡର ଡର ଲାଗୁଛେ। ଡର ଡର ଲାଗୁଛେ। ଆର୍ ତମକେ? ହେ, ଲାଲ ଶାଢ଼ୀ ଗୁଟେ ଦେଖନି। ଲାଲ ଶାଢ଼ୀ ଗୁଟେ ଦେଖଲ? ଭଲ୍ ଲାଗଲା। ଦେଖିପାରୁଥିବ ଭାଇ, ଏବେ ନାଇଟ୍ରେ ଏଖା ଆମେ ଅଛୁ, ଆର୍ ଏଇଟା ବର୍ତ୍ତମାନ ଆମର ଚିକେନ ପକୋଡ଼ା ମାନେ ଅଛେ, ଦେଖିପାରୁଥିବ। ଆଉ ସବୁ ଲୋକ ଏଇନା ବ୍ଲଗ୍ ମାନେ ଷ୍ଟାର୍ଟ କରିଦଉଛନ୍, ସେଥିର୍ ଲାଗି ଭଲସେ ଟିକେ ନାଇଁ ବି ବନେଇ ହେବାର୍। ଇଟା ଦେଖିପାରୁଥିବ, ବର୍ତ୍ତମାନ ଆମର ଟେଣ୍ଟଟା ଅଛେ, ଆରୁ ଏଇଟା ଚିକେନ ଫିକେନ ମାନେ ରଖିଦ, ଇଆଡ଼େ ଅଛେ ପଡ଼ିଛେ। ଆଉ ଆମର ଯେନ୍ ବ୍ଲଗର ଭାଇ ମାନେ ଯେନ୍ ମାନେ ଅଛନ୍, ସେମାନେ ଏଇନା ବସିକରି ରିଲ୍ସ ମାନେ କାଣା କାଣା ମାନେ ଦେଖୁଛନ୍, ଦେଖିପାରୁଥିବ। କାଁ ଲାଗବା, ଝୁମରା ନି ଲାଗବା କେଁ? Hello guys. Hello, hello. ଭଲ ଅଛ ତ ଗାଇସ୍? ଦେଖିପାରୁଥିବ। କେନ୍ତା କେନ୍ତା ଲାଗୁଛେ? ଝୁମରା। ଝୁମରା ଲାଗୁଛେ। ଯାଅ ଶୋଇବ। ଡର ଲାଗୁଛେ ଏକଲା? ଆଲୋକ ମାରି ଆସବା। ଆଜ୍ଞା, ଇଏ ବା। ଓ ସାର୍, ଓ ସାର୍, କାଣା କରୁଛନ୍? ତ ସାର୍, ଝୁମରା ଝୁମରି ପଡୁଛେ କି ନାଇଁ? ଝୁମରା ନାଇଁ ଲାଗବା, ଯେନ୍ଟା କି ନାଇଟ୍ କ୍ୟାମ୍ପିଂର ଆମେ ମଜା ନଉଛୁଁ, ଆରୁ ଟିକେ ମଶା ଟିକେ ଚାବୁଛେ, ଲେକିନ୍ ସେଟାକେ ଆଡଜଷ୍ଟ କରମୁ। ବାକି ବର୍ଷା ହେବାର ଟିକେ ସମ୍ଭାବନା ଅଛେ, ଆର୍ କାଣା କହେମି ଗାଇଜ୍, ନାଇଟ୍ କ୍ୟାମ୍ପିଂ ଚାଲିଛେ ଆମରଟା, ସେଆଡ଼େ ଦେଖେଇ ଦିଅ ପାନ। ହଁ, ଦେଖିପାରୁଥିବ। ତ ଦେଖିପାରୁଥିବ, ଏବେ ଟିକେ ଟିକେ ଭୁରି କଲା କଲା ପୁରା ଲାଗୁଛେ ଏଖା। ବାକି ନାଇଁ ପଡ଼ବାର୍ ବୋଲ ତ, ହେଲା ନାଇଁ, ଖୁବ୍ ପାର ହେଲା ନାଇଁ, ପାନ୍ ଆନଲା ଆନଲା ପୁରା ହଉଛେ ଆର୍ ନାଇଁ ଆନବାର୍ ହେଲା। ରାତି ଗୁଡ଼ା ଭୁସଲି ହେଲା ଯେ ଏଇଟା ସଲକା ଯାଉଛେ ଗାଇସ୍। ହଁ, ଗୁଡ଼ା ଭୁସଲି ଲାଗା। ଇଟା ଗାଇସ୍ ଭାଙ୍ଗିଗଲା ଦେଖ। ଭାଙ୍ଗିଗଲା। ଟିକେ ଦେଖ, ଗୁଡ଼ା ଭୁସଲି। ଗାଇସ୍, କେନ୍ତା ଅଛ ସମସ୍ତେ? ସବକେ ମୋର୍ ନମସ୍ତେ। ଏବେ ମୁଇଁ ବର୍ତ୍ତମାନ ଅଛେ ଆମର କ୍ୟାମ୍ପିଂ ପ୍ଲେସ୍ରେ। ଆର୍ ଆଗର୍ ଭିଉଟା ଦେଖିପାରୁଥିବ କେନ୍ତା ମସ୍ତ ଅଛେ। ଆଉ ବର୍ତ୍ତମାନ ଆମର 24 ଘଣ୍ଟା କମ୍ପ୍ଲିଟ୍ ହେବାକେ ଆର୍ 2-3 ଘଣ୍ଟା ବାସ୍ ଅଛେ ନା, ଯେନ୍ତା କି ଆମେ 10 ବଜେ ଆଡ଼େ ଆଇଥିନୁ, ଏବେ ତ ବର୍ତ୍ତମାନ କେତେ 6 କି 7 ବାଜିଛେ। ଆଉ 2 ଘଣ୍ଟା ପରେ, 2-3 ଘଣ୍ଟା ପରେ ଆମର 24 ଆୱାର କମ୍ପ୍ଲିଟ୍ ହେଇଯିବା। ଆଉ ରାତି ଆମର୍ ସାଙ୍ଗେ କାଁ କାଣା ହେଲା ଆର୍ କାଁ କାଣା ମାନେ ଝେଲବାକେ ପଡ଼ଲା ଆମକେ, ସେଟା ମୁଇଁ ତମକେ କହୁଛେଁ ହେଲା, ସବକେ ପଚରେଇ କରି ସବକର୍ ମତ ଦଉଛେଁ। ତ କେନ୍ତା ଲାଗଲା? ପୁରାପୁରି ହଇରାଣ ହେଇଯାଇଛୁଁ, ଆଜ୍ ବର୍ଷା ବର୍ଷି ଟିକେ ହେଇକିନା ପୁରାପୁରି ହଇରାଣ ଲାଗିଗଲା, ମଶା ମୁସି ଖୁବ୍ ଚାବଲେ। ଆଉ ଆମର୍ ଭାଇ ଗୁଟେ ଭାଇକେ ପଚରାମା। ଗୁଡ଼ା ଢୁସକୁଲୁ ଥିଲା ନେ ହୋ। କୁହ, କୁହ, ରିଟେକ୍ ନେମା, କୁହ, ହେ। ପୁରା ଢୁସକୁ ଥିଲାନେ ହୋ, ଡୋର୍ ଡୁରା ବାନ୍ଧିକିନା ଠିକ୍ କରିଛି। କାଁ କର୍ମା ହୋ, ଆମର୍ ଚିକେନ ପକୋଡ଼ା ମାନେ ସବୁ କଲର୍ ଫେଡ଼ି ଗଲା। ପୁରା ଢୁସକୁ ଥିଲାନେ ହୋ। ଏନ୍ତା ତେଲେ ଘୋଡ଼ା ଢୁସକି ଥିଲାନେ ଯେ ଲାଷ୍ଟକେ ଆମେ ରସି ବାନ୍ଧିକିନା କାମ ଚଲେଇଛୁ ହୋ। ରାତି ଗଜନ ଯେନ୍ଟା ବର୍ଷା ହେଲା ପୁରା 4-5 ବଜେ ତକ୍, ଆରୁ ପୁରା ଶୋଇବାଟା ପୁରା ମୁସ୍କିଲ ହେଇଯାଇଥିଲା। ମଶା ଫସା ଖୁବ୍ ଚାବଲା, ଛାତି ମାନେ ବି ଧୁମ୍ ଚାବିଛନ୍, ଗୁଡ଼ା ଗୁଡ଼ି ବି ପୁରା ଉଠି ଯାଇଥିଲା। ତ ଆର୍ କାଣା କହେମି କାଜେ ମୁଇଁ? ଜୟ ଯବାନ। ତ ଯେନ୍ତା କି ଶୁନବାକେ ପାଇଲ କି ଘୁଡ଼ା ଘୁଡ଼ି ଘୁସୁକି ଥିଲା ନା ବୋଲୁଛନ୍, ଏକ୍ଚୁଆଲି ରାତି ବର୍ଷା ହେଲା ଆର୍ ପବନ ବି ଖୁବ୍ ହେଲା, ହେଲା। ତ ସେଥିର୍ ଲାଗି ଇଟାକେ ଆମକେ ଧରି କରି ଶୋଇବାକେ ପଡଲା, ଯେନ୍ଟା ଦେଖି ପାରୁଥିବ। ଏଟାକେ ଧରି କରି ଶୋଇବାକେ ପଡଲା। ଆର୍ ଭିତରର ହାଲତ କିଛି ଏନ୍ତା, ଟିକେ ଟିକେ ପାନି ବି ପଶି ଯାଇଥିଲା। ଆରୁ ଆମେ ଇଆଡ଼େ ପଟିକେ କଭର କରିଥିନୁ, ଦେଖେଇ ଦଉଛେଁ। ଦେଖୁଛ କି ନି, ଏଟା ପଟିକେ କଭର କରି କରି ରଖିଥିନୁ। ଲାଇକ୍, ସେୟାର, କମେଣ୍ଟ କରବା ନାଇଁ ଭୁଲବ।